ଆଜି ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ ଚୁଡ଼ାର ଗୋଟେ ପୁରା ବଢ଼ିଆ ନାସ୍ତାଟେ। ଆଶା କରିଛେଁ ଆଜିର ଭିଡ଼ିଓଟା ଆପଣମାନଙ୍କୁ ଭଲ ଲାଗ୍ବା ବୋଲିକରି। ଦେଖୁନ୍, ଏଇଟା ଚୁଡ଼ା ନେଇଗଲି ଆଉ ସେଟାକେ 3-4 ବୋଲ ଧୋଇଦେଲି। ଏଥିରେ ଚୁଡ଼ାରେ ଟିକେ ବେଶୀ ମଇଲା ପାଣି ବାହାରିସି ତ ସେଟାକେ 3-4 ବୋଲ ଧୋଇଦେବେ, ନାଇଁହେଲେ ନାଇଁକେ ଭଲ୍ ନାଇଁ ଲାଗେ, ସଫା ନାଇଁ ଦିଶେ। ଆମେ ଯେନ୍ ରେସିପିଟା ବନାମା, ନାସ୍ତାଟା ବନାମା ବି, ସେଟା ସଫା ବି ନାଇଁ ଦିଶେ ଆଉ ଖାଇବାର୍କେ ବି ତ ଆମକୁ ଏତ୍କି ଭଲ୍ ନାଇଁ ଲାଗେ। ମଇଲା ଦିଶୁଥିବା ଜିନିଷଟେ ବେଲେ ଭଲ୍ ନାଇଁ ଲାଗବି। ଆଉ ଧୋଇ ଦେଲା ପରେ ଦେଖୁନ୍, ମୁଇଁ ସେଥିରେ ଟିକେ ବି ପାଣି ନି ରଖି ଆଉ ତାକେ ଅଧା ଘଣ୍ଟା ଲାଗି ମୁଇଁ ରଖିଦେଲି ଢାପି କରି। ଅଧା ଘଣ୍ଟା ପରେ ଦେଖୁନ୍, କେତେ ବଢ଼ିଆ ପୁରା ଚୁଡ଼ାଟା ପୁରା ଝଡ଼ି ଝଡ଼ି ଯାଇଛେ ଆଉ ପୁରା ନେଇକେ ଭୁତରି ଯାଇଛେ। ଚୁଡ଼ାଟା ବି ହାତେ ଧରଲେ ପୁରା ବିଲି ଯାଉଛେ। ଆଉ ଏଥିରେ ମୁଇଁ ଆଡ଼୍ କରିଦେଇଛେଁ ପିଆଜ ଆଡ଼୍ କରିଦେଇଛେଁ, ଛୋଟ ଛୋଟ କରି କାଟି କରି ରଖିଥିଲି ଆଉ ଧନିଆ ପତ୍ରଟା ଆଡ଼୍ କରିଦେଲି। ଚାହିଁବେ ବେଲେ ଆପଣମାନେ କଞ୍ଚା ମିର୍ଚା ବି ଆଡ଼୍ କରିପାରିବେ ଏଇଥିରେ। ଯେହେତୁ ଛୁଆ ଖାଇବା, ସେଥିରେ ନେଇକେ ମୁଇଁ କଞ୍ଚା ମିର୍ଚାଟା ଆଡ଼୍ ନେଇ କରି ଆଉ ସ୍ୱାଦ ହିସାବେ ନୁନ୍ ଦେଇଦେଲି। ଆଉ ଅଟା ଆମେ ଯେନ୍ତା ଚିଟକିସୁଁ, ସେଇ ହିସାବେ ପୁରା ଚିଟକି ଦେଲି। ଏଇଟା ଯେହେତୁ ବୁତିଲା ଚୁଡ଼ା, ନେଇକେ ଟିକେ ପୁରା ଭଲ୍ କରି ଚିଟକିବାର୍କେ ପଡ଼ବା। ଆଉ ସେଇ ହିସାବେ ଦେଖୁନ୍, ମୁଇଁ ଗୁଟେ ପୁରା ଡୋଟେ ରେଡ଼ି କରିଦେଇଛେଁ। ଡୋଟା ତ ପୁରା କେତେ ବଢ଼ିଆ ପୁରା ରେଡ଼ି ହେଇଗଲା। ତାର୍ ପରେ ଏଇଟାକେ କାଣା କର୍ମା କି ପୁରା ଗୁଲା ଗୁଲା, ଯେନ୍ତା ଆମେ ରୁଟି ବେଲବାର୍ ଲାଗି ନେସୁଁ, ହେଇ ହିସାବେ ଗୁଲା ଗୁଲା କରି ହାତେ ନେମା ଆଉ ବେଲା ପିଢ଼ାରେ ନେଇକେ ରଖ୍ମା ଆଉ ସେଟିକେ ଅଟା ଦେଇକରି ବେଲ୍ମା। ଆଉ ଏଥିନ ସେପ୍ଟା ପୁରା ରାଉଣ୍ଡ ସେପ୍ ଆଉ ଚିକନ୍ ବେଲେ ନି ହୁଏ। କେଁ ହେଲା ଯେ ଏଥିରେ ପିଆଜ ଦିଆହେଇଛି, ଧନିଆ ପତର ଆଉ ଚୁଡ଼ା। ଯେହେତୁ ପୁରା ତାର୍ ମାନେ ରାଉଣ୍ଡ ସେପ୍ଟା ନି ଆସେ। ରାଉଣ୍ଡ ସେପ୍ ବନାବାର୍ ଲାଗି ମୁଇଁ ଗୁଟେ ଟିଫିନ୍ ଡବାଟେ ନେଇଯାଇଛେଁ, ଯେନ୍ଟାକି ତଲେ ଧାର ପୁରା ଥିସି ଆଉ କଟ୍ ହେବା ବୋଲିକରି ପୁରା ରାଉଣ୍ଡ ସେପ୍ ଦେଇଦେଲି। ଦେଖୁନ୍, ଏଇଟା କେତେ ବଢ଼ିଆ ହେଇଗଲା ପୁରା। ଏଇ ହିସାବେ ସବୁକେ ମୁଇଁ ଏଇଟା ବେଲି ଦେଇଛେଁ। ଆଉ ଏଇ ନାସ୍ତାଟା ଆପଣମାନେ ଥରେ ସିଓର ଟ୍ରାଏ କରୁନ୍, ବହୁତ ଭଲ ଲାଗ୍ସି। ଏଇଟା କି କାଣା ବ୍ରେକଫାଷ୍ଟ ହିସାବେ ବି ଖାଇପାରିବେ ଆଉ ତାର୍ ମାନେ ଡିନର ହିସାବେ ବି ଖାଇପାରିବେ। ଦୁଇ ହିସାବେ ଆପଣମାନେ ଖାଇପାରିବେ। ଆଉ ଚୁଡ଼ା ଯେହେତୁ ଏଇଟା ତ ଯଦି ଖାଇଦେବେ ବୋଲେ ପେଟଟା ପୁରା ଭରା ଭରା ଥିସି ନ। ଆଉ ନାସ୍ତା ତ ବହୁତ ଭଲ ଲାଗ୍ସି। ଦେଖୁନ୍, ସବୁକେ ଏଇ ହିସାବେ ମୁଇଁ ପୁରା ବେଲି ଦେଲି, ରେଡ଼ି ହେଇଗଲା। ଦେଖୁନ୍, ରୁଟି ଯେନ୍ତା ବେଲସନ୍, ସେ ହିସାବେ ମୁଇଁ ଏଇଟା ସବୁକେ ବେଲି ଦେଇଛେଁ। ତାବା ଆଗରୁ ଗ୍ୟାସ୍ରେ ବସେଇ ଦେଇଥିଲି ନ ଆଉ ତାବାଟା ପୁରା ଗରମ ହେଇଯାଇଥିଲା ନ। ଆଉ ଏଠିକି ରୁଟି ଆମେ ଯେନ୍ତା ସେକ୍ସୁଁ, ମାନେ ପରଟା ଯେନ୍ ହିସାବରେ ସେକ୍ସୁଁ, ସେଇ ହିସାବରେ ଏଇଟାକେ ସେକିଦେମା। ଉଲ୍ଟେ ପୁଲ୍ଟେ ଦଉଥିମା ମଝିରେ। ଆଉ ଏଇଟା ମିଡ଼ିୟମ୍ ଫ୍ଲେମ୍ରେ ସେକିବେ ବେଲେ ବହୁତ ଭଲ ହେସି। ହାଇ ଫ୍ଲେମ୍ କରିଦେଲେ ଉପର ତ ପୁରା ନେଇକେ ପୋଡ଼ଲା ପୋଡ଼ଲା ବାଗିର ହେଇଯିବା ଆଉ ଏଇଟା ନାସ୍ତାଟା ବିଲକୁଲ ବି ଭଲ ନାଇଁ ହୁଏ। ଆଉ ତେଲଟା ଦୁଇ ସାଇଡ଼୍ରେ ଦେଇ ଦେଇକରି ଉଲ୍ଟେଇ ପୁଲ୍ଟେଇ ଦଉଛେଁ। ଆପଣମାନେ ଭିଡ଼ିଓରେ ବି ଦେଖିପାରୁଥିବେ। ଦେଖୁନ୍, କେତେ ବଢ଼ିଆ ପୁରା ହେଇଯାଉଛି ଯେ। ଆଜିର ଭିଡ଼ିଓ ଯଦି ଆପଣମାନଙ୍କୁ ଭଲ ହେଲା ବେଲେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରିଦେବେ ଚ୍ୟାନେଲ୍କେ ଟିକେ। ରେଡ଼ି ହେଇଗଲା ସବୁ ଆମର। ଦେଖୁନ୍, ଚୁଡ଼ାର ପରଟା, ଚୁଡ଼ାର ଗୋଟେ ନୂଆ ନାସ୍ତାଟେ କିଛି ବି ଆମେ ତାକେ କହିପାରମା। ଦେଖୁନ୍, କେତେ ବଢ଼ିଆ ହେଇଯାଇଛି। ସେଥିର ଲାଗି ମୁଇଁ ଏଇଟା ଧନିଆ ପତ୍ର ଟମାଟୋର ଚଟଣିଟା ନେଇଯାଇଥିଲି, ଟିକେ ବାଟି ଦେଇଥିଲି ତାର୍ ମାନେ। ଆଉ ଆପଣମାନେ ଚାହିଁବେ ଏଥିରେ କିଛି ତରକାରୀ ବି, ତରକାରୀରେ ବି ଖାଇପାରିବେ। ଚଟଣି, ତରକାରୀ ଯେଉଁଥିରେ ବି ଖାଇଲେ ବି ଏଇଟା ବହୁତ ଭଲ ଲାଗ୍ବା। ଏଇଟା ତ ଖାଲି ଖାଇଲେ ବି ବହୁତ ଭଲ ଲାଗ୍ସି।